ଇ ଚୁଆଁରେ ଏକା ରଖିଦେଇଥିଲେ, ସେଥିର୍ ଲାଗି ଇ ଚୁଆଁର ପାଏନ୍ ପିଇଲେ ଆମର୍ ବେମାର୍ ସେମାର୍ଟା ଛାଡ଼ି ଯାଏସି। ଗାଇସ୍, ମୁଇଁ ଇହାଦେ ଡଙ୍ଗା ବସିଛେଁ, ଆଉ ବନାରସରେ ଡଙ୍ଗା ବସଲେ କେତେ ଟଙ୍କା ଲାଗ୍ସି, ଚାଲ ଟିକେ ଡଙ୍ଗା ବାଲାକେ ଏକା ପଚରେଇ ଦେମା। ତ ଇଟା ଅଛନ୍ ଆମର୍ ଡଙ୍ଗା ବାଲା। भैया, कितना रुपया लगता है? 100। ସେଟା ହଉଛି ପୁରା ସୁନାର ମନ୍ଦିର ହେଲା, କାଶୀ ବିଶ୍ୱନାଥ ଟେମ୍ପଲ, ପୁରା ସୁନାର ମନ୍ଦିର ଦେଖି ପାରୁଥିବ। ତ ଇନେ ସମସ୍ତଙ୍କୁ ମୋର୍ ଜୁହାର, ଜୟ ମା ସମଲେଇ। ମୁଇଁ ହଉଛେଁ ଆପଣମାନଙ୍କର ଏରାନ ଅଜିତ ବ୍ଲଗ। ମୁଇଁ କରୁଛେଁ ଓଡ଼ିଶା ବଲାଙ୍ଗୀରରୁ ଗୁଜୁରାଟ ଦ୍ୱାରିକା ଧାମକେ ସାଇକେଲ ଯାତ୍ରା। ଆଜି ହେଲା ମୋର୍ ଡେ ନମ୍ବର 20, ଆଉ ବର୍ତ୍ତମାନ ମୁଇଁ ଅଛେଁ କାଶୀ ବିଶ୍ୱନାଥ ବନାରସରେ। ତମେ ମାନେ ଇହାଦେ କହେବ ତୋର୍ ସାଇକେଲ କେନେ ରଖଲୁ ଆଉ ତୁଇ କେନେ ରହେସୁ ବୋଲି। ତ ଚାଲ ମୁଇଁ ଦେଖାମି ବନାରସରେ କେନେ ମୁଇଁ ଫ୍ରିରେ ରହୁଛେଁ, ଆଉ ତମେ ମାନେ ଆସଲେ ବି ସେ ଜାଗାରେ ଫ୍ରିରେ ରହିପାରବ। ଚାଲ ସେ ଜାଗାଟା ଦେଖାମି। ତ ଗାଇସ୍, ଇଟା ହଉଛେ ରେହନ ବେସରା, ଆଉ ତମେ ଏନେ ମନ୍ଦିର ତରଫରୁ ଫ୍ରିରେ 24 ଘଣ୍ଟା ରହିପାରବ, ଯେନ୍ଟା କି ଆଧାର କାର୍ଡ ଦେଖେଇ କରି। ତ ଚାଲ ଦେଖଉଛେଁ ଆଗକେ ମୋର୍ ସାଇକେଲ କେନେ ରଖିଛେଁ, ସେଟା ବି ତମକୁ ଦେଖାମି। ତ ସେଟା ଅଛେ ମୋର୍ ସାଇକେଲ ଦେଖ, ଆଉ ମୋର୍ ବେଗ୍ ପତର ବି ଆଡ଼େ, ଯେନ୍ଟା କି ମୁଇଁ ଶୁଇଥିନି ଇନେ। ତ ଇଟା ହେଲା ମୋର୍ ସାଇକେଲ, ଯେନ୍ଟା କି ମଝିରଟା ଦେଖ, ଆଉ ଇଟା ମୋର୍ ବେଗ୍ ପତର ଅଛେ ସବୁ, ଇନେ ମୁଇଁ ଶୁଇଥିନି। ଆଉ ସାଡ଼େ ବିଦ୍ୟା ଭାଇ ଶୁଇଛନ୍। ତ ଏନ୍ତା କିଛି ଅଛେ ରୁମଟା, ଚାଲ ତମକୁ ଆଗକେ ଫେର୍ ଦେଖଉଛେଁ। ତ ଗାଇସ୍, ମୁଇଁ ଇହାଦେ ବାହାରି ଗନି ଗାଧି ଯିବାର୍ ଲାଗି, ଆଉ ତମେ ଭାବୁଥିବ କେନେ ଗାଧି ଯାଉଛେ ବୋଲି। ଆକ୍ଚୁଆଲି ମୁଇଁ ବନାରସରେ ଅଛେଁ ବେଲେ ଗଙ୍ଗା ନଦୀରେ ଏକା ଗାଧମି, ଆଉ ଯେନ୍ଟା କି ଆଜି ମନ୍ଦିର ମାନେ ବୁଲି ଯିମା। ଆଜିର୍ ଭିଡିଓଟା ବହୁତ କ୍ୱାଲିଟି ହେବା, କାଏଁ କି ବେଲେ ମୁଇଁ ମନ୍ଦିର ମାନେ ବୁଲି ଯିମି। ତ ଇହାଦେ ଟିକେ ଗାଧି ଦେମା ଚାଲ, ଆଉ ତାର୍ ପରେ ବୁଲି ଯିମା। ମୁଇଁ ସବୁବେଲେ କହେସି, ସବୁ ଭିଡିଓରେ କହେସି ଯେ ତମେ ମତେ ସପୋର୍ଟ କର, ମୁଇଁ ବି ତମର୍ ଲାଗି କିଛି କରି ପାରମି ବୋଲସି। ତ ଆଜି ଦେଖ ତମର୍ ଲାଗି ମୁଇଁ କେତେ ବୁଡ୍ ମାରୁଛେଁ ଦେଖ। ପହଲା ତ ଆମର୍ ଫ୍ୟାମିଲି ଲାଗି ମାରମି, ତାର୍ ପରେ ମୋର୍ ଇନଷ୍ଟା ଫ୍ୟାମିଲି, ଯେତେ ମୋର୍ ଫ୍ରେଣ୍ଡ, ଯେତେ ମୋର୍ ଫଲୋୱର, ସବକର୍ ଲାଗି ମାରମି। ତ ଚାଲ, ଇଟା ଅଛେ ଆମେ ଗଙ୍ଗା ନଦୀରେ, ଯେନ୍ଟା କି ବନାରସରେ। ତ ଚାଲ ବୁଡ୍ଟା ମାରମା। ଓ, ତ ଇଟା ପହଲା ଫ୍ୟାମିଲି ଲାଗି, ତାରପରେ ମୋର୍ ଫଲୋୱର ଆଉ ମୋର୍ ସବସ୍କ୍ରାଇବର ଆଉ ମତେ ଯେ ଫ୍ୟାନ୍ ମାନେ ଅଛ, ସବକର୍ ଲାଗି। ତ ଗାଇସ୍, ମୁଇଁ ପ୍ରହ୍ଲାଦ ଘାଟକେ ଗାଧି ଆସିଥିନି, ଆଉ ଯେନ୍ଟା ଆମର୍ ବଡି ବିଲ୍ଡର ଭାଇଟେ ମିଲିଛନ୍। तुम्हारा घर कहाँ है? बनारस में भैया। बनारस में। तो ये भैया इधर भी वीडियो बनाते हैं, अच्छा लगता है वीडियो, मैं भी देखा और इधर बहुत वीडियो चलता है भी। तो भाई का इंस्टाग्राम आईडी का नाम है राजा किंग यूपी 65। ତ ଯାଇକରି ଟିକେ ଫଲୋ କରିଦିଅ, ସବସ୍କ୍ରାଇବ୍ କରିଦିଅ। ଆଉ ଇହାଦେ ଯେନ୍ଟା କି ମତେ ଶିଖାବେ ବଡି କେନ୍ତା କରି ତାର୍ ମାନେ କରାଯାଏସି। तो चलो भैया, हमको थोड़ा ट्रेनिंग दो। चलिए भैया, ले लीजिए ट्रेनिंग। अब ऐसे करिए, इधर से हटाइए। ओके। अब फिर चलिए। चलिए, ओके, धन्यवाद भैया, आपसे मिलकर बहुत अच्छा लगा हमको। बहुत अच्छा लगा। ତ ଗାଇସ୍, ଇହାଦେ ମୁଇଁ ପଲେଇ ଆସିନି ଡଙ୍ଗା ବସବାର୍ ଲାଗି। ଆଉ ବନାରସ ଆସ୍ମା ଆଉ ଡଙ୍ଗା ନି ବସ୍ମା, ଏନ୍ତା ତ କେବେ ହେଇ ନି ପାରେ। କାଏଁଯେ କି ବେଲେ ବନାରସ ଆସୁଛ ବେଲେ ଡଙ୍ଗା ନି ବସଲେ କିଛି ଲାଭ ନି ନ। ତ ଚାଲ ଡଙ୍ଗା ବସ୍ମା। ତ ଗାଇସ୍, ଡଙ୍ଗା ଯେନ୍ଟା ଆମର ରେଡି ହେଇଗଲା, ଏଇଟା ଇଥିନେ ଆମେ ବସ୍ମା। ତ ଚାଲ ବସ୍ମା। ତ ଗାଇସ୍, ଫାଇନାଲି ମୁଇଁ ଡଙ୍ଗା ଉପରକେ ପଲେଇ ଆସିଲିନ। ଆଉ କେନ୍ତା କେନ୍ତା କାଣା କାଣା ହଉଛେ ସବୁ ଦେଖମା, ଭିଡିଓରେ ଲାଗି ରହି। ହେନ୍ତା ଅଛେ। ଆଉ ମୁଇଁ ଇ ଜାଗାରେ ଏକା ବସ୍ମି ବୋଲି ଭାବି ସାରିନ। କାଏଁ କି ବେଲେ ଭିଡିଓ ବି ବନାବାର ଅଛି। ଡଙ୍ଗା ବସିଛେଁ, ଆଉ ବନାରସରେ ଡଙ୍ଗା ବସଲେ କେତେ ଟଙ୍କା ଲାଗ୍ସି, ଚାଲ ଟିକେ ଡଙ୍ଗାବାଲାକେ ଏଖା ପଚରେଇ ଦେମା। ତ ଇଟା ଅଛନ୍ ଆମର୍ ଡଙ୍ଗାବାଲା। भैया, कितना रुपया लगता है? 100 रुपया पर हेड। 400? 100 रुपया पर हेड। एक लोग का 100 रुपया। ओ, एक लोग का 100 रुपया। हाँ। ठीक है भैया। हाँ, thanks, thanks. ତ ଗାଇସ୍, ଆମର୍ ଡଙ୍ଗା ବସାଟା ଯେନ୍ଟା ସରିଗଲା, ପଇସା ସରିଗଲା। ତ ଇଟା ଯେନ୍ଟା ଭାଇ ଅଛନ୍, ଆଉ ଇଆଡ଼େ ଯେନ୍ଟା ଆମେ ଉତିରମୁ, ତ ଡଙ୍ଗା ଇଟା ଲାଗୁଛେ, ଆଉ ଡଙ୍ଗା କେନ୍ତା ପିଟି ହେସି ଦେଖ, ଯେନ୍ଟା କି ମଜା ଲାଗଲା, ବହୁତ ମଜା ଲାଗଲା ଡଙ୍ଗା ବସିକରି। ଇହାଦେ ଆମେ ଉତିରମୁ, ଆଉ ଅଲଗା ଆଡ଼େ ଫେର୍ ବୁଲି ଯିମୁ। ତ ଗାଇସ୍, ଦେଖିପାରୁଥିବ ଏଇଟା ଯେନ୍ଟା କି କାଶୀ ବିଶ୍ୱନାଥ ଟେମ୍ପଲର ଗେଟ୍, ଆଉ ଇନୁ ଯେନ୍ଟା ମୋବାଇଲ ଏଲାଉ ନିନ, ତ ମୁଇଁ ଜୁମ୍ କରି କରି ତମକେ ମନ୍ଦିର ଦେଖେଇ ଦଉଛେଁ। ସେ ବଡ଼ଟା ଯେନ୍ଟା ଅଛେ, ସେଟା ହଉଛେ ସୁନା ଟେମ୍ପଲ, ଆମର ବାବା କାଶୀ ବିଶ୍ୱନାଥଙ୍କ ଟେମ୍ପଲ। ତ ଚାଲ, ମନ୍ଦିର ଭିତରକେ ତ ମୋବାଇଲ ନେଇ ନି ପାରୁ, ବାହାରେ ବାହାରେ ବୁଲମା। ଆକ୍ଚୁଆଲି ଗାଇସ୍, କାଶୀ ବିଶ୍ୱନାଥ ଟେମ୍ପଲକେ ମୋବାଇଲ ଏଲାଉ ନିନ, ସେଥିର୍ ଲାଗି ମୁଇଁ ମନ୍ଦିରକେ ତମକୁ ଟିକେ ଦୂରୁ ଦେଖେଇ ଦଉଛେଁ, ଯେନ୍ଟା କି ଇନୁ ତମେ ଦର୍ଶନ କରି ପାରବ। ଦେଖ, ସେଟା ଦେଖ, ସେଟା ହଉଛି ପୁରା ସୁନାର ମନ୍ଦିର ହେଲା, କାଶୀ ବିଶ୍ୱନାଥ ଟେମ୍ପଲ ପୁରା ସୁନାର ମନ୍ଦିର ଦେଖି ପାରୁଥିବ। ତ ଇନେ ଏଟା ଗୁଟେ ରାସ୍ତା ଅଛି ଯେନ୍ଟା କି ଲୋକ୍ ଯାଉଛନ୍। ତ ଇନେ ଅନ୍ନପୂର୍ଣ୍ଣା ନିକେ ଯିବାର୍ ଲାଗି ଏଟା ରାସ୍ତା ଅଛେ। ତ ଇନୁ ଯେନ୍ଟା କି ଦିଶସି ବେଲେ ଇନୁ ଫଟୋ ଭିଡିଓ ଘିଚି ହେସି। ତ ଗାଇସ୍, ଇହାଦେ ଆମେ ବାହାରି ଗନୁ ଚମତ୍କାର ବାଲା ଚୁଆଁ ଦେଖି ଯିବାର୍ ଲାଗି, ଯେନ୍ ଚୁଆଁର ପାଏନ୍ ପିଇଲେ କି ବେମାର ସେମାର ସବୁ ଛାଡ଼ି ଯାଏସି, ପୁରା ଯେତେ ବେମାର ଥିବ ସବୁ କଟି ଯାଏସି। ତ ସେ ଚୁଆଁକେ ଆମେ ଇହାଦେ ଯିବାର୍ ଲାଗି ରେଡି ହେଇଗନୁନ, ଆଉ ଇଟା ଯେନ୍ଟା କି ରାସ୍ତାରେ ଯାଉଛୁଁ। ଗାଇସ୍, ଫାଇନାଲି ପହଞ୍ଚିଗନୁ ଆମେ ମୃତ୍ୟୁଞ୍ଜୟ ମହାଦେବକେ। ଆଉ ମନ୍ଦିରକେ ଏଣ୍ଟ୍ରି କର୍ମା, ଚାଲ। ତ ଚାଲ ଦେଖମା ମନ୍ଦିର ଭିତରକେ ଯାଇକରି ମନ୍ଦିରର ସିନ୍ କେନ୍ତା ଅଛେ ଯେ। ତ ମନ୍ଦିରର ସିନ୍ କିଛି ଏନ୍ତା ଅଛେ। ଆଉ ମେନ୍ଟା ତ ଆମ କୁଆଁ, ଯେନ୍ କୁଆଁ, ସେ କୁଆଁ କେନ ଅଛେ ସେଟା ଟିକେ ଦେଖବାର୍ ଲାଗି ଏକା ଆସିଛୁ। ଆଉ ଭଗବାନକେ ଟିକେ ଦର୍ଶନ କରିଦେମା। ତ ଏଇଟା ହେଲା ସେ କୁଆଁ, ଦେଖ, ଯେନ୍ଟା କି ଦେଖିପାରୁଥିବ ଗାଇସ୍, ବହୁତ ଲୋକ୍ ପାଣି ପିଉଛନ୍ ସେ କୁଆଁର, ଆଉ ଯେନ୍ ଦଉଛନ୍ ଏଇଟା ଦେଖିପାରୁଥିବ। ତ ଆମେ ଗଲେ ପିମା, ଟିକେ ପହଲା ଭିଡିଓ ଟିକେ ବନେଇଦେମା, ଚୁଆଁକେ ଟିକେ ଦେଖେଇଦେମା। ତ ଏଇଟା ହଉଛେ ସେ ଚୁଆଁ, ଚୁଆଁକେ ତମକୁ ଦେଖଉଛେଁ, ଚାଲ। ଦେଖ ଗାଇସ୍, ଏଇଟା ହେଲା ସେ ଚୁଆଁ। ଦେଖ ଗାଇସ୍, ପାଣି ଦେଖ ଗାଇସ୍, ପାଣି ଦେଖ କେନ୍ତା ଘିଚା ହଉଛି ଚୁଆଁରୁ। ଆଉ ଆଗକେ ତମକୁ ଦେଖଉଛେଁ, ଚାଲ, ଯେନ୍ଟା କି ପାଏନ୍ ଆମେ ବି ପିମା। ପାଏନ୍ ପୁରା ସଫା ଭାଇ, ପୁରା ସଫା। ଦେଖ ଲୋକ୍ ପିଉଛନ୍। राम को हो आराम मिलेगा, खाने को पिस्ता बादाम मिलेगा। हाँ भैया। नहीं भैया। नीचे आओ बाबू, नीचे आओ। लो, पियो हो, नया नया। ଭଗବାନ ଧନ୍ୱନ୍ତରୀ ଯେନ୍ଟା କି ଆମର୍ ଆୟୁର୍ବେଦିକର ଗୁରୁ ଥିଲେ, ତ ସେ ଉପରକେ ଗଲା ବେଲେ ଯେନ୍ଟା କି ସବୁ ଜଡ଼ିବୁଟି ଇ ଚୁଆଁରେ ଏଖା ରଖିଦେଇଥିଲେ, ସେଥିର୍ ଲାଗି ଇ ଚୁଆଁର ପାଏନ୍ ପିଇଲେ ଆମର୍ ବେମାର୍ ସେମାର୍ଟା ଛାଡ଼ି ଯାଏସି।